ଧୋକ୍ ପାଏନ୍ ଥି କାମ୍ ନି ବାଜେ, ଲାଲ୍ ପାଏନ୍ ଦରକାର। କେନ୍ତା ଲାଲ୍ ପାଏନ୍ ଦରକାର? କେନ୍ ପ୍ରକାର ଲାଲ୍ ପାଏନ୍ କହୁଛ ତୁମେ? ଲାଲ୍ ପାଏନ୍ ଏ ଦେଖ ଜାନି ଦେଇଛେ, ହେଁ? ବୋତଲ ବାଲା। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଆଜି ଆମର ନ୍ୟୁ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ସମସ୍ତେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆଶା କରୁଛୁଁ ଆପଣମାନେ ବି ଭଲ୍ ଥିବେ। ଆଜ୍ କିନି ତାଙ୍କେ ଡ୍ୟୁଟି ନି ଯାଇ, ଆଉ ଆଜି ତାଙ୍କର ଛୁଟି ଏ। ଛୁଟି ଥିଲେ କିନି ମଜା ଲାଗ୍ସି, କିନ୍ତୁ ଟିକେ କାମ୍ ନି ହୁଏ। କାଁଜେ କହିଲେ କିନି, ତାଙ୍କେ ଯେନ୍ ଯିବେ ସେଦି ମତେ ନେବେ, ଯେନ୍ ଯିବେ ସେଦି ନେବେ। ବାହାରକେ ଗଲେ ହେଲେ ଯାଉଁ ବାହାର୍ ଦି କହିକିରି କହେବେ, ଦୁକାନ ଗଲେ ହେଲେ ଯାଉଁ ଦୁକାନ ଦି କହିକିରି କହେସନ୍। ସେଥିର୍ଲାଗି ମୋର୍ କାମ୍ ନି ହୁଏ। ଏଖେନ୍ ଯାକ ମୁଇଁ ଚାହା ଚୁନି ମାନେ ଦିଦି ବନେଇ ଦେ କହିକିରି କହୁଛନ୍, ତ ମୁଇଁ ପହେଲା କିନି ଚାହା ଟିକେ ବନେଇ ଦେସି, ତାରପରେ ଅଲଗା କାମ୍ କର୍ମା। ପାଏନ୍ ମଡ଼େଇ ଦେଲି ନ ଚାହା ବନାବାର୍ ଲାଗି। ତ ଦିଦିର ଚାହା ଟିକେ ଡିଫିକଲ୍ଟ ଏ, ତାଙ୍କେ କିନି କଞ୍ଚା ମର୍ଚି ଦେଇକିରି ବନାସନ୍, ତ ମୁଇଁ ସେନ୍ତା ହିଁ ବନେଇଦେବି। କଞ୍ଚା ମର୍ଚି ଦେଇକିରି ମୁଇଁ ଚାହା ବନାସି ଯେ, ହଁ, କିନି ସବୁଟା ଟିକେ ଟିକେ ଦେଇଦେସି। ନୁନ୍ ହେଲେ ଟିକେ ଦେଇଦେସି, ନୁନ୍ ଦେଲେ କିନି ସ୍ୱାଦଟା କିନି, ତାର୍ ଟେଷ୍ଟଟା କିନି ବଢ଼େଇ ଦେସି, ତ ସେଥିର୍ଲାଗି ମୁଇଁ ଟିକେ ନୁନ୍ ଟିକେ ଦେଇଦେସି, ଯେନ୍ତା ପାଏନ୍ ଥିସି ସେ ଅନୁସାରେ। ଗୁଟ୍ ମର୍ଚି ହେଲେ ଦେସୁଁ ଯେ, ଗୁଟ୍ ମର୍ଚି ନି ନ, ସରିଯାଇଛେ। ଆର୍ ଦେଖୁନ୍, ମୁଇଁ କଞ୍ଚା ମର୍ଚି ହେଲେ ଦେଇଦେଲି। ଏଇଛେ ଦେଖୁନ୍, ଅଦା ଟିକେ ଛେଞ୍ଚି ଦେଲି ଆଉ ଟିକେ ବଲକି ଯାଉ, ବଲକି ଗଲେ କିନି ତାରପରେ ଚାହା ଦେବି। ତାରପରେ ଟିକେ ବାଗିର ବଲକି ଗଲେ ସେଟା ଉତରାବି। ଟିକେ ଲେଟ୍ ହେଇଗଲାନ ମୋର୍ ତ ଚାହା ବନାବା। ଦିଦି ଟିକେ ଅଲ୍ପ ହଉଥିବେ, କାଁଜେ କହିଲେ ତାଙ୍କେ ଟିକେ ଜଲ୍ଦି ପିଇସନ୍। ଆମେ ବାହାରକେ ଟିକେ ଯାଇଥିନୁ ତ ଟିକେ ଲେଟ୍ ହେଇଗଲା। ଜଲ୍ଦି ଗଲୁ ଯେ। ପାଏନ୍ ବଲକି ଗଲାନ, ତ ଏଖେନ୍ ଚାହା ଗୁଣ୍ଡା ଟିକେ ଦେଇଦଉନ୍। ବାସ୍ ହେଇଗଲା, ଏଖେନ୍ ଚାହା ରେଡି। ବାସ୍ ଏଖେନ୍ ପିଇବାରେ। ଦିଦି କିନି ଖୁବ୍ ଟିକେ ଚାହା ପିଇସନ୍, ଯେନ୍ତା ହେଲେ। ଆଉ ଉଠୁନ୍ କି ତାଙ୍କର ଟିକେ ଦୂର୍ ନା ବ୍ରଶ୍ ଫ୍ରଶ୍ କରି କରି ଚାହା ଚୁହି ଟିକେ ନି ପିଇଲେ ତାଙ୍କେ ଭଲ୍ ନି ଲାଗେ, ତ ମୁଇଁ ଏଖେନ୍ ଚାହା ନେଇ ଦଉଛେଁ। ଆଉ ତାଙ୍କର ଫେଭରେଟ୍ ଏ କିନି ମାନେ ମୁଢ଼ି ମିକ୍ସଚର୍ ଆଉ ପିଠା ଖାଇଲେ କିନି ଖାଲି ବବରା ପିଠା ଖାଏସନ୍। ଆଉ ତ ଆମେ ବାହାରକେ ଯାଇଥିଲୁ ଯେ କାଁ କାଣା ଆନିଛୁଁ। ଆଦେ ମୁଢ଼ି ଗୁଟେ ଦିଟା କିନି ଦେଶୀ ମୁଢ଼ି ଆଉ ଗୁଟେ ଦିଟା କିନି ସେ ଚାଉଲ୍ ମିଲସି ଯେ ସେ ମୁଢ଼ି ଏ। ତ ଏଇଟା ଏଖେନ୍ ଆମେ ସାନି ସୁନା କରି ଖାଏମୁ। ଦିଦି କେ ନେଇ ଦେଲି ନ, ତାଙ୍କେ ଖାଏବେ। ଆଉ ଦେଖୁନ୍, କାଣା ଆନିଛେଁ ଯେ ଆଦେ ପିଆଜ ଶାଗ୍। ଆଜି ରାନ୍ଧବି ମୁଇଁ ପିଆଜ ଶାଗ୍। ଏଇଟା ହଉଛେ ପିଆଜ ଶାଗ୍। ଆଉ ଏଇଟା କିନି ଆମେ ଘିନିକିରି ନି ଆନି। ଆଉ ଯେନ୍ଟା କି କାଣା କହେସନ୍, ଏଇଟା କିନି ମୋର୍ ନାନୀ ଜଣେ ଦେଇଛନ୍। ମାନେ ତାଙ୍କେ ହେଲେ ଆମର୍ ଗାଁ ନୁ ଆନିଛନ୍ କିନି, ଆମର୍ ଗାଁ ପାଖରୁ। ବୋଇଲେ ଆମେ ହେଦି ଯାଇଥିନୁ ବୋଇଲେ ଦେଖଲେ ଆଉ ହାତ ନେଇ ଯା ବୋଲିକି କହେଲେ ଆଉ ଏଇଟା ଦେଇଛନ୍। ଆଉ ଏଇଟା ହଉଛି ମିକ୍ସଚର୍। ଧନିଆ ପତର୍ ହେଲେ ଦେଇଛନ୍। ମୁଇଁ ଜଗେଇଛେଁ ନିହା ହୁଏ ମୋରଟା। ଆଉ ବିଲାତି। ବିଲାତି। ଏତ୍କି ଜିନିଷ୍ ଆମେ ଆନି ଯାଇଥିଲୁ। ମାନେ ମେନଲି ମୁଢ଼ି ଆନବାର୍ ଲାଗି ଯାଇଥିଲୁ, ଆଉ ଏମାନେ ନାସ୍ତା କରି ପକାଲେ, ଆଉ ସେ ନାସ୍ତା ଲାଗି ନ ଯାଇଥିଲୁ, ତାଙ୍କେ ଏନେ ଖାଇ ପକାଲେ। ଆଉ ମୁଇଁ ଆନି ଦେଇଛେଁ ବାବୁ ଲାଗି, ଆମର୍ ସାନ ବାବୁ ଆସିଛନ୍ ବୋଇଲେ ତାଙ୍କର୍ ଲାଗି ଆନି ଦେଇଛେଁ ଏଇଟା ନାସ୍ତା। ଆଉ ଆନି ଦେଇଛେଁ ଦେଖୁନ୍, ବୁଲଡର ଆନି ଦେଇଛେଁ। ମୁଇଁ ଏଇଟା କିନି ଏଖେନ୍ ସଫା ସଫି କରବି, ତାରପରେ ରାନ୍ଧବି। ଆଉ ଏଇଟା ଟିକେ ଧୁଇ ଧୁଆ ଦେସି। ମତେ ନ ନିଜେ ନ ଯା ଘିଚ୍ କହେଲେ ବୋଇଲେ ମୁଇଁ ଯାଇକିରି ମୁଇଁ ନିଜେ ଘିଚିଛେଁ। ମତେ ତାଙ୍କେ ଘିଚିକିରି ଫେରି ନିଜେ। ଶଶୁର ଘରେ କିନି ପୁରା ତିର୍ ବିର୍ କାମ କରିକି ଲାଗ୍ସି, କାଁଜେ କହିଲେ ଟାଇମଲି ନାସ୍ତା ଫାସ୍ତା ନି ଦେବେ କି ଟାଇମଲି ଚାହା ଚୁହି ନି ଦେଲେ କଥା ପଡ଼ିଯିସି, ସେଥିର୍ଲାଗି। ତ ତିର୍ ବିର୍ ହେଇକିରି ମୁଇଁ ପୁରା ଦୌଡ଼ି ଦୌଡ଼ି କରି କାମ କରୁଛେଁ। ଦେଖୁନ୍, ଏଇଟା ବାବୁ ଲାଗି ନେଇ ଦଉଛେଁ ମୁଇଁ ଚାହା ଆଉ ନାସ୍ତା। ତାଙ୍କର ତ ପେଟ୍ ନି ଭରଲା ସେଥିରେ, ବେଲେ ମୁଇଁ ଏଖେନ୍ ଦେଖୁନ୍, ମୁଇଁ ତାଙ୍କର୍ ଲାଗି କେନ୍ତା ନାସ୍ତା ବନେଇ ଦଉଛେଁ ଯେ, ମୁଇଁ ବନେଇ ଦଉଛେଁ। ତାକର୍ ଆସ୍ବା ଚକରେ ବନେଇ ଦେଇଥିସି ଜଲ୍ଦି। ଆଉ ତାଙ୍କର୍ କିନି ପେଟ୍ ନି ଭରଲା, ଆଉ କିଛି ଏନ୍ତା ଫିର୍ ନି ବନେଇ ଦେଇ କହେଲେ ପେଟ୍ ନି ଭରଲା ଆଉ ଏନ୍ତା ରଖି ଦେଇଛନ୍ ବୋଇଲେ ତାଣ୍ଡବ ନଚେଇ ଦେବେ। ତାଙ୍କର୍ଟା ସେନ୍ତା। ବେଲେ ତାଙ୍କର୍ ଟିକେ ଖାନା ପିନା ପେଟ୍ ଭରି ଯାଇଥିବା କହେଲେ ମୁଇଁ ଟିକେ ଶାନ୍ତି ହେ। ବେଶୀ ତ ନି ବନାଏ, କାହିଁ କହିଲେ ମୋର୍ ଖାଇବାର୍ ନିନ। ମୁଇଁ ଏତେ ଖାଏସିଁ ଯେ ଏତେ ଭାରି ମୁଇଁ ନି ଖାଏ। ଆଉ ମର୍ଚି କାଟିଛେଁ ଆଉ ପିଆଜ, ଏଇଟା ମିକ୍ସ କରିଦେମା। ଏଟା ହଉଛେ ଜିରା ଗୁଣ୍ଡା, ଟିକେ ଜିରା ଗୁଣ୍ଡା ଟିକେ ଦେସି। ତାଙ୍କେ ଭଲ୍ ବନାସନ୍, କିନ୍ତୁ ତାଙ୍କର ଆଇବାର୍ କେତେ ରେଡି କରିକି ଲାଗ୍ବା, ସେଥିର୍ଲାଗି। ଏଟା ହେଲା ଧନିଆ ଗୁଣ୍ଡା ଟିକେ ଦେଇଦେଲି। ତାରପରେ ଏଇଟା ବିଟ୍ ନୁନ୍, ଏ ବିଟ୍ ନୁନ୍ ଟିକେ ଦେଇଦେଲି। ବାକି ଏଖେନ୍ ଏଥିକେ ଟିକେ ସରସୋ ତେଲ ବାକି ଅଛେ। ମୋର୍ ପାଖରେ ତ ସରସୋ ତେଲ ନିନ ଲେଖେ ଲାଗୁଛେ, ଦେଖୁଛେଁ। ଦିଦିନୁ ଆନି ଆସବି ସରସୋ ତେଲ ଟିକେ। ହେନ୍ତାରେ କାମ୍ ଚଲେଇଦେବି କହିକିରି କହେବେ ହେଲେ ତ ଚଲିଯିବା, ଆଉ ନାଇଁ ସରସୋ ତେଲ ଟିକେ ଦରକାର କହିକିରି କହିଲେ ମୁଇଁ ଦିଦିନୁ ଟିକେ ଆନି ଆସବି। ହେଇଗଲା ରେଡି। ଆମର ଚାହା ପାନି ପଲେଇ ଆସଲା। ତ ପହଲା ଚାହା ପିଇବାର ଆଗରୁ ପାନି ଟିକେ ପିଇସୁଁ। ଦୋ ପାଞ୍ଚ ଦି କାମ ନି ବାଜେ, ଲାଲ ପାନି ଦରକାର। କେନ୍ତା ଲାଲ ପାନି ଦରକାର? କେନ୍ ପ୍ରକାର ଲାଲ ପାନି କହୁଛ ତୁମେ? ଲାଲ ପାନି ଏ ଦେଖ ଜାନି ଦେଇଛେ, ହେଁ? ବୋତଲ ବାଲା। ବୋତଲ ବାଲା। ଲୋକ ସତେ ମତୁଆଲ କାଏଁ, ହେନ୍ତା ନି କହ। କେନ୍ତା ଲାଗୁଛେ? ସରସୋ ତେଲ ଟିକେ ହେଇଥିଲେ ଭଲ୍ ଲାଗିଥିତା ନି? ତ ମୁଇଁ ଟେଷ୍ଟ କରି ଦେଖସେଁ, କେନ୍ତା ଲାଗୁଛେ ଯେ। ଝାଲମୁଢ଼ି ଦୁକାନଟେ ଦେବି ସୁନ୍ଦରଗଡ଼େ, ଆବ ଖାଇ ଖାଇ। ଆଦେ ଦବ ଭାଲୁ ଝାଲମୁଢ଼ି ଦୁକାନ। ଲେକିନ୍ ବହୁତ ଫାଇଦା ଅଛି ନା। ଆମେ ବଣି ଯାଇଥିଲୁ ଯେନ୍ତା ଝାଲମୁଢ଼ି ଆଉ କେନ୍ସି ଆମେ ନି ଖାଉଁ। ବାକି ସେଟା ଭିଡିଓ ବନେଇଛନ୍ ଯେ ସେୟାର ନିହା କରୁଁ, କର୍ମା। ପୁରା ବଢ଼ିଆ। କେତେ ଆଇଟମ୍ ଦେସି ସେତି ଯେ ଆଉ ନି କହୁଁ। ତ ଆମେ କିନି ଚାହା ଚୁଇ ପିଇ ସାରିଦେନୁ, ଆଉ ଏଖେନ୍ ମୋର୍ କାମ୍ ଆଏ। ଆଏ ତାଙ୍କର୍ ଛୁଟି ଅଛେ ବୋଲେ ତାଙ୍କର୍ ସ୍ୱେଟର, ମେନ୍ କଥା ତାଙ୍କର୍ ସ୍ୱେଟର ମୁଇଁ ସଫା କରିଦେଲି। କାଏଁଯେ କହିଲେ ପିନ୍ଧିକିରି ଯିସନ୍ ତ, ପିନ୍ଧିକିରି ଯିସନ୍ ବେଲେ ସଫା କରି ନି ହୁଏ, ମଇଲା ହେଇଗଲେ ହେଲେ ବେଲେ ସେଥିର୍ ଲାଗି କିନି ମୁଇଁ ଆଜ୍ ସଫା କରିଦେଲି ସ୍ୱେଟରକେ ଆଉ ତାଙ୍କର୍ ପ୍ୟାଣ୍ଟ ସାର୍ଟ। ଦେଖୁନ୍, ମାସ୍କ, ରୁମାଲ ଆଉ ତାର୍ ସାଙ୍ଗେ ଆମର୍ ବେଡସିଟ୍ ହେଲେ ମଇଲା ହେଇଯାଇଛେ, ତ ମୁଇଁ ପହଲା ବୁତରେଇ ଦେସି ତାକେ ଆଉ ସଫା କରସି। ଆଗେ କାଣା କରବି ସେଟା ଦେଖବେ। ମୁଇଁ କିନି ବତରେଇ ସାରିଦେଲି, ଆଉ ବତରାବାର ଟାଇମରେ କିନି ଦେଖୁନ୍, ମୁଇଁ ପଇସା ପାଇଲି। ଆପଣମାନେ ଏନ୍ତା ପଇସା ପାଇଥିଲେ କି ଛୁଆ ବେଲେ? ମୁଇଁ ତ ପାଇଥିଲି ଛୁଆ ବେଲେ। ବେଲେ କିନି ମୁଇଁ ଛୁଆ ବେଲେ ଏନ୍ତା ପଇସା ପାଇଲେ, ମୋର୍ ଇଟା ଆଏ, ଇଟା ମୋର୍ ଭାଗ୍ ଆଏ, ମୁଇଁ ପାଇଲି ନା, ମୁଇଁ ଏଖେନ୍ ଯିସି ଦୁକାନକେ ଖାଇବି କହିକିରି କହୁଥିଲି। ଆଉ ଯଦି ନି ନେ କହିକିରି କହେଲେ, ହଁ ଯା, ମୁଇଁ ନି ପାରେ ଏନ୍ତା ସଫା କରିକି କହେ। ଆଉ 10 ଟଙ୍କା ଯେନ୍ତା ହେଲେ ନେଇଯା, ଏନ୍ତା କରେ। ତ ଏନ୍ତା ପାଇଲେ ଖୁସି ଲାଗେ, ଛୁଆ ବେଲେ ପଇସା ପାଇଲେ। ତ ଏଖେନ୍ ତାଙ୍କେ ଭିଡିଓ ବନଉଛନ୍ ବୋଇଲେ ମୁଇଁ ଟିକେ ସାଇଲେଣ୍ଟ ରହେସି। ମୁଇଁ କିନି କପଡ଼ା ଲତାକେ ସଫା ସୁତର୍ କରି ସାରିଦେଲି, ଆଉ ସେନୁ ଶାଗ୍ ରାନ୍ଧି ପକାସିଁ କହେଲି, ଆଉ ଇଟା ତେଲ୍ ଦଉଛେଁ ମୁଇଁ, ରିଫାଇନ୍ ତେଲ୍। ତ ତେଲ୍ ଟିକେ ଗରମ୍ ହେଇଯାଉ। ତେଲ୍ ଗରମ୍ ହେଇଗଲେ କିନି ମର୍ଚି ଦେବି, ଶୁଖା ମର୍ଚି। କଞ୍ଚା ମର୍ଚି ଦେଲେ ହେଲେ ଭଲ୍ ଲାଗ୍ସି ଯେ, ମୁଇଁ କିନି ଶୁଖା ମର୍ଚି ଦେସି। ଶୁଖା ମର୍ଚିରଟା କିନି ଭଲ୍ ଲାଗ୍ସି। ଆଉ ଦେଖୁନ୍, ମୁଇଁ କିନି ବାଇଗନ୍ ମିଶେଇଛେଁ, ଆଉ ଯେନ୍ ପିଆଜ୍ ଶାଗ୍ରେ କିନି ବାଇଗନ୍ ଦେଲେ ଭଲ୍ ଲାଗ୍ସି, ବହୁତ୍ ଭଲ୍ ଲାଗ୍ସି। ତ ମୁଇଁ ମର୍ଚି ଦେଇଦେଲି ଦେଖୁନ୍ ଯେ। ଆଉ କାଁଜେ କହିଲେ କିନି ପିଆଜ୍ ଶାଗ୍ କେବକା ରାନ୍ଧିଲେ ହେଲେ ଭଲ୍ ଲାଗ୍ସି ଯେ, ବାଇଗନ୍ ଦେଲେ ବେଶୀ ଭଲ୍ ଲାଗ୍ସି। ତ କିନି ଦେ କାଏଁ କହେସନ୍, ମର୍ଚିଟା ପୁଡ଼ିଗଲା ବେଲେ କିନି ସେର୍ସୋ ହେଲେ ଦେଇଦେଲି। ତ ଟିକେ ସେର୍ସୋ ଫୁଟିଗଲା ବେଲେ ଶାଗ୍କେ ଦେଇ ଦଉଛେଁ। ଆଉ ଟିକେ ଏଖେନ୍ ଘାଟି ଦେବି, ତାର୍ ପରେ ନୁନ୍ ହେଲେ ଦେଇଦେବି। ଆଉ ନୁନ୍ କିନି ନିଜର୍ ସ୍ୱାଦ୍ ଅନୁସାରେ ଦେବେ। ଆଉ ମାନେ ନି ରାନ୍ଧିଥିବେ ବେଲେ କିନି ଖୋବ୍ ଦିଶ୍ସି ଶାଗ୍ଟା, ଆଉ ରାନ୍ଧିଦେଲେ କିନି କମ୍ ହେଇଯିସି। ତ ଅନୁମାନ୍ କରିକିରି ଦେବେ। ମୁଇଁ କିନି ପହେଲା ପହେଲା ନି ଜାଣୁଥିଲି, ଆଉ ଖୋବ୍ ଦେଇଦେଉଥିଲି, ତ ନୁନ୍ ଟିକେ ବେଶୀ ହେଇଯାଉଥିଲା। ତ ଏଖେନ୍ ଟିକେ ମୁଇଁ ମିକ୍ସ କରିଦେସି, ଆଉ ସେନୁ ଢାପିଦେବି। ଆଉ ଢାପିକିରି କିନି ଇଟା ଫେର୍ ଇଘା ଦେଖୁଛେଁ ଇଟା ମୁଇଁ କେତେ ହେଲାନ କହିକିରି। ଫେର୍ ଇଘା ଘାଟି ଘୁଟା କରି କିନି ଫେର୍ ଇଘା ଢାପିଦେଲି। ଆଉ ସେନୁ ଫେରି ଇଟା ଦେଖଲି କେତେ ହେଲାନ କହିକିରି। ଟିକେ ସିଝି ଆଇଲା ବେଲେ କିନି ମୁଇଁ ବିଲାତିକେ ଦେଇଦେଲି। ଅଧା ମାନେ କିନି ଆଘୁ ମୁଇଁ ଦେସନ୍ ବିଲାତିକେ, କିନ୍ତୁ ମୁଇଁ ଚିକେନ୍ରେ ହେଲେ ମୁଇଁ ପଛେ ଦେସି। ମୁଇଁ କିନି ଚିକେନ୍ରେ ହେଲେ ପଛେ ଦେସି ବିଲାତି। ଆଉ ଦେଖୁନ୍, ଇଟା ମୋର୍ ତୁନ୍ ହେଇଗଲାନ, ପିଆଜ୍ ଆଉ ବାଇଗନ୍ ଶାଗ୍। ଆଉ କେତେ ବଢ଼ିଆ ହେଇଯାଇଛେ, ମସ୍ତ ଦେଖବାର୍ ଲାଗି ହେଲେ କେତେ ସୁନ୍ଦର୍ ଦିଶୁଛେ। ତ ହେଇଗଲା। ତ ଆଜିର୍ ଭିଡିଓଟା ଇଟା ଥିଲା। ତ ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗଲା ବେଲେ ଜରୁର୍ ଲାଇକ୍ଟେ କରବେ, କମେଣ୍ଟ କରବେ। ଆଉ ଯେନ୍ ମାନେ ନୂଆ କରି ଦେଖୁଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ରହୁଛେଁ, bye bye and take care.